ପୋଟଲ ଭଜା ବନାମା। ପୋଟଲ କେନ୍ତା, ଗୁଟେ ପୋଟଲକେ ତିନ୍ ପିସ୍ କରି କଟା ହେଇଛେ। ଏଟା ଟିକେ ଟିକେ ପାଚି ଗଲାନ। ଚାଉଳ ଏଟା ବତୁରେଇ ଦେଇଥିଲି, ଆଉ ଏଥିରେ ଅଦା। ଶ୍ରାଦ୍ଧ ପକ୍ଷ ଚାଲିଛେ, ତ ଆମେ ଲେସୁନ ପିଆଜ ନାଇଁ ଖାଇବାର୍। ଏତ୍କି ଜିରା, ଏଟା ଚାମଚେ ଜିରା ହେବା। ଏଟାକେ ବାଟିଦେମା ଇହାଦେ। ମୋର୍ ଛୋଟ ଛୁଆଟେ ଅଛେ ଆଉ ବାପା ଅଛନ୍। ବାପା ମିର୍ଚା ନାଇଁ ଖାନ୍, ସେ ଛୁଆ ମିର୍ଚା ନାଇଁ ଖାଏ। ମିର୍ଚାଟା ହେଲ୍ଥ ଲାଗି ଭଲ୍ ବି ନାଇଁ ସେ। ଇନ୍ କେସ୍ ଯାହାକେ ଭଲ୍ ଲାଗ୍ସି, ଏଥିରେ କଞ୍ଚା ମିର୍ଚା ଗୁଟେ ଅଧେ ଦେଇପାରବେ। ଶୁଖା ନମକ। ଏଟା ସେ ତେଲ୍ ବାହାର କରାସନ୍ ଚାମଚ ମାନେ, ଏଟା ମୁଇଁ ଘିନିଥିଲି। ଏଥିରେ ନମକ ଆଉ ଚିନି ବାହାର କଲେ ବହୁତ ବଢ଼ିଆ ହେସି। ନୁନ୍, ସରି, ନୁନ୍ କହେସନ୍। ଏଟା ହଲ୍ଦି ଟିକେ। ତାପରେ ଏଟା ଏଥିରେ ଦେଇକରି ଘାଣ୍ଟି ଦେମା ଆମେ। ଚାମଚରେ ନାଇଁ କରି କରି ଏଟା ମାନେ ହାତରେ କଲେ ବେଶୀ ଭଲ୍ ହେସି। ଇଭେନ୍ ଛୁଆମାନଙ୍କୁ ଖୁଆଲା ବେଲେ କି ନିଜେ ଖାଇଲା ବେଲେ ବି ଆମର୍ ଭାବ୍ ଯାଏସି, ଆମର୍ ମନ୍ ଥିସି ସେଥିରେ। ଏଟା ଖାଲି ଆମର୍ ସଂସ୍କାର କି ଏଟା ନାଇଁ ସେ କି ବିଶ୍ୱାସ ନାଇଁ ସେ, ଏଥିରେ ସାଇନ୍ସ ବି ଅଛେ ତାର୍ ପଛରେ। ଏଟା ଆମେ ହାତେ କାଏଁ ଯେ କରସୁଁ, ହାତେ କାଏଁ ଯେ ଖାଏସୁଁ। ଏଟା ଦେଖୁନ୍, ଲୁହାର ତାୱା ଏ, ମୋର୍ ପାସେ ଫ୍ରାଇଂ ପ୍ୟାନ୍ ନାଇଁନ। ଫ୍ରାଇଂ ପ୍ୟାନ୍, ନନଷ୍ଟିକ୍ ଫ୍ରାଇଂ ପ୍ୟାନ୍ଟା ବହୁତ ଖରାପ ଏ ହେଲ୍ଥ ଲାଗି। କ୍ୟାନ୍ସର କରସି ଆଉ ବହୁତ ସାରା ବିମାରୀ ଦେସି, ବହୁତ ସାରା ବିମାରୀ ଦେସି। ଏଟା ମଜା ହେଇଥିଲେ ବି ମୁଇଁ ଯେନ୍ ରାନ୍ଧବାର୍ ଆଗରୁ କରେଇ, ତାୱା ଆଉ ବାଢ଼ବାର୍ ଆଗରୁ ଥାଲି ଗିନା ଟିକେ ସୋଜ୍ ଧୁଇ ଦେସି, ମଜା ହେଲା ପରେ ବି। ପାଏନ୍ଟା ଏନ୍ତା ଶୁଖି ଗଲା ପରେ ତାୱା ଟିକେ ଗରମ ହେଲେ ତେଲ୍ ଦେସନ୍। ଆମେ ଓଡ଼ିଶାରେ ତେଲ୍ ଦେଲା ପରେ ପରିବା ଦେଇଦେସୁଁ, ତାର୍ ଉପରେ ପିଆଜ କିମ୍ବା ଲେସୁନ୍ ଜାଣା ବି ଦେସୁଁ। କିନ୍ତୁ ନର୍ଥରେ, ଦିଲ୍ଲୀ, ୟୁପିରେ ସେମାନେ ତେଲ୍ ଗରମ ହେଲେ ଯାଇକିରି ଦେସନ୍। ବନେ ଟିକେ ସମୟ ଟାକସନ୍। ଦେଖୁନ୍, ଏଟା ଘୁଲିଲାନ। ଇହାଦେ ଆମେ ଏଥିରେ ତେଲ୍ ଦେଇପାରମା। ଏଟା ସୁରସୋ ତେଲ୍ ଏ, ପତଞ୍ଜଳିରୁ ଆନସୁଁ। ଯଦି ଆପଣଙ୍କୁ ଲୋକାଲ୍ ମିଲୁଛେ କି ଗୁଟେ ପିସି କରି ଦଉଛେ, ତ ସେଟା ସବୁଥିରୁ ବେଷ୍ଟ। ସେକେଣ୍ଡ ବେଷ୍ଟ ଅପସନ୍ ଏଟା ହେବା। ଯେନ୍ ଜିନିଷରେ କମ୍ ତେଲ୍ ଦେଇକି ରାନ୍ଧି ଅଛେ, ସେଥିରେ କମ୍ ତେଲ୍ ହିଁ ଦେବେ। ଏକ୍ସେସ୍ ଅଏଲ୍ଟା ବିଲକୁଲ ଭଲ୍ ନାଇଁ ସେ। ଏତାର ଉପରେ ଆମେ ପୋଟଲ ଲଗାମା। ଏଟା ଲଗେଇକି ଢାକିଦେମା। ସେ ଆଜିକାଲି କିଏ ସୋରଷୋ ତେଲ୍ ନାଇଁ ଦେବାର୍ ଭଜାରେ, ପିଠା ବନାଲେ, କିନ୍ତୁ ଆମେ ଖାଲି ସୋରଷୋ ତେଲ୍ ବ୍ୟବହାର କରସୁଁ। ମାନେ ହାର୍ଡଲି ସନଫ୍ଲାୱାର ଅଏଲ୍ କି ରାଇସ୍ ବ୍ରାନ୍ ଅଏଲ୍ କିମ୍ବା କୌଣସି ବି ଏନ୍ତା ତେଲ୍ ଆମେ ବ୍ୟବହାର ନାଇଁ କରୁ। 2-3 ଲିଟର ଗୁଟେ ବର୍ଷେ ବ୍ୟବହାର ହଉଥିବା। ଛନାଛୁନି କରବାର୍ ହେଲେ ଖାଲି ସେଟା ବ୍ୟବହାର କରସୁଁ। ସେଟା ବି ସୋରଷୋ ତେଲ୍ ଭଲ୍ ହେ, ସେଟା ବ୍ୟବହାର କରସୁଁ, ନାହେଲେ ସୋରଷୋ ତେଲ୍ ହିଁ ପ୍ରାୟ ଖାଏସୁଁ। 5 ଲିଟର ଗୁଟେ ବୋତଲ ଆନି ପକାସୁଁ ଆମେ, ବହୁତ ଦିନ ଯାଏସି ଆମର୍ ସେଟା। ଡବା ମାନେ ମୁଇଁ ଦିଲ୍ଲୀରୁ ଆଣିଥିଲି। ଏଥିରେ ଟିକେ ବଡ଼ଟା ଥିଲା, ଗୁଟେ ଛୋଟରେ ଘି ରଖ୍ସି। ଏଟା ଏଇଥିରଟା ଚାମଚଟା। ଏଟାକେ 3-4 ମିନିଟ୍ ପରେ ଆମେ ଉଲ୍ଟେଇ ଦେମା। ଦେଖୁନ୍, କେତେ ସୁନ୍ଦର ହେଇଛେ। ମଝି ମଝିଟା ହେଇଯାଇଥିବା, ସାଇଡ୍ ସାଇଡ୍‌ର ଟିକେ ଟାଇମ୍ ଲାଗ୍ସି। ଯେତ୍କି ପାତିଆ ଥାଉ, ଜାଣା ଥାଉ, ଚକୁରେ ଉଲଟାଲେ ବହୁତ ବଢ଼ିଆ ଲାଗ୍ସି। ମୋର୍ ପାଖେ ଟିକେ ବଡ଼ ଚଉଡ଼ା ଚକୁଟେ ଥିଲା, ମୁଇଁ ଦିଲ୍ଲୀରୁ ଓଡ଼ିଶା ଆସ୍ଲା ବେଲେ ସିଫ୍ଟିଂରେ ସେଟା କେନ ଗୋଟେ ମିସ୍ ହେଇଗଲା, ନାଇଁ ମିଲଲା ସେଟା। ବାପାର ଖାଇବା ଟାଇମ୍ ହେଲାନ, ଆଉ ଟିକେ ଲାଗ୍ବା, ଏଇଟା 5-10 ମିନିଟ୍ ହେଇଯିବା। ଶ୍ରାଦ୍ଧ ଆଜି ଟିକେ, ଏଇଟା ଶ୍ରାଦ୍ଧ ପୂଜା ତର୍ପଣ ଲାଗି ଟିକେ ଡେରି ଲାଗୁଛେ, ନାହେଲେ ମୁଇଁ 11:30-12 ବଜେ ତକ୍ ଖାନା ବନେଇ ଦେଇଥିସି। ବାପା ଭୁକେ ରହି ନା ପାରନ୍। ଏଥିରେ ମୁଇଁ ଆଉ ଟିକେ ତେଲ୍ ଦେଇ ଦଉଛେଁ ତଲେ ତଲେ। ସାଇଡ଼୍ରେ ତେଲ୍ ନାଇନ, ବେଲେ ହେ ସାଇଡ଼୍ରେ ହେଇଯାଉଛି। ଏଟା ପୋଟଲ୍ ହଉଛେ ବେଲକେ ମୁଇଁ ଦେଖେଇ ଦେସି ମୁଇଁ ଆଉ କାଣା ରାନ୍ଧିଛେଁ। ଏଟା ଦାଏଲ୍ ଏ, ରାହାଡ଼ି ଦାଏଲ୍, ଭେଣ୍ଡି କଡି ଖଟା, ଚୁଡ଼ା ଉପମା ଏ। ସକାଲେ ନାଇଁ ଖାଇଲା ଅଡୁ। ଆଉ ଇ ବି ନାଇଁ ଖାଇକରି ପଲାଲେ। ତ ଭାତ୍ ହେଇଛେ। ତରକାରୀଟା ସାଇଡ଼୍ରେ ରଖିଛେଁ। ବିନା ଲେସୁନ୍ ଆଉ ପିଆଜ୍ ଦେଲେ ବି ଇଟା ମାନେ ବହୁତ ଭଲ୍ ଲାଗ୍ସି। ଯଦି ଲେସୁନ୍ ପିଆଜ୍ ଆପଣମାନେ ଛାଡ଼ି ନାଇଁ ପାରବା, ଲେସୁନ୍ ପିଆଜ୍ ତ ତାମସିକ ଖାଦ୍ୟ କହେସନ୍, जैसे खाओ अन्न वैसा होता मन। ଯଦି ନାଇଁ ଛାଡ଼ି ପାରଲେ ବି କେନ୍ ଦିନ ପୂଜା ପାଠରେ, ଶ୍ରାଦ୍ଧ କର୍ସନ୍ ଦିନ, ନବରାତ୍ର 9 ଦିନ, କାର୍ତ୍ତିକ ମାସରେ, ସଂକ୍ରାନ୍ତି, ଏକାଦଶୀ, ଇ ଦିନ ମାନକେ ତ ଛାଡ଼ି ଦେବାର୍ କଥା। ଭଜାଟା ଅଲମୋଷ୍ଟ ରେଡି ହେଇଗଲାନ, ଦେଖୁନ୍ କେତେ ସୁନ୍ଦର ଦିଶୁଛେ। ଆଉ ଥରେ ଉଲ୍ଟି ଦେଲେ ବସ୍ ହେଲା। ବାପାକେ ଖାଇବାରଟା ବାଢ଼ି ଦେମି। ଆଉ ତାପରେ ଆଉ ଗୋଟେ ଚାପ୍ ଲଗାମି, ଏଇଟା ଆଉ ଗୋଟେ ତାୱା। ପୋଟଲ ଭଜା ରେଡି। ଆଉ ଗୋଟେ ଏଟା ଲଗେଇଛେ। ମୋର୍ ରନ୍ଧା ଘରର ଏଇଟା ଏନ୍ତା ବଢ଼ିଆ ଭ୍ୟୁଟେ ଆଏସି ଦେଖୁନ୍। ପତର ହଲୁଥିସି ମୁନଗା ଗଛଟାର, କଦେଲ ଗଛଟାର, ବହୁତ ବଢ଼ିଆ ପବନ ଆସୁଛି। ବାପାକେ ଡାକସି, ଯାସି ଖାଇବେ କର। ବାପା ଲାଗି ପାପଡ଼ ଟିକେ ପୋଡ଼ାମା। ଏକା ସାଙ୍ଗେ ଗୁଟେ ପାପଡ଼ ପୋଡ଼ିଦେଲେ ଟିକେ ଟିକେ କରି ଖାଏସନ୍ ବେଲକେ ସେଟା ଭାତ ସରୁନ୍ ସରୁନ୍ ଲସକି ଯାଏସି। ହେଥିର୍ଲାଗି ଦୁଇ ଫାଲ୍ କରିଦେଲେ ଫାଲେ ଇହାଦେ ଦେମି, ତାପରେ ସେଟା ସରି ସରି ବସଲେ ଆଉ ଫାଲେ ପୋଡ଼ି କରି ଆର ଫାଲଟା ଦେମି। ଛାନି ଦେଲେ ବି ଖାଏତେ ଯେ, କାଁ କରି ସୋର୍ଷଟାକେ ଛାନମା, ଯେନ୍ଟା କମ୍ ତେଲରେ ହେଇପାରୁଛେ। ଟିକେ ବାକି ପୁଡ଼ିଗଲାନ, ଟିକେ ପୁଡ଼ିଛେ, କିଛି ନା, କ୍ରିସ୍ପି ଲାଗୁଛେ ବହୁତ।